Sorry ass DJ. High guys, ମୋର୍ ସକାଲର ଭିଡିଓ, ଗୁଡ୍ ମର୍ଣ୍ଣିଂ। ଦେଖ, ଆମର୍ ଝୁପଡ଼ପଟିଆ ବାଲେ ଏଛେନ୍ କାମକେ ବାହାରିବେ। ଆର୍ ଏଛେନ୍ କାମ କରି ଯିମୁ। ଏଛେନ୍ ବାହାରିମୁ ନା 6 ବଜେ। ଦେଖ, ଏଇଟା ସବୁ ରେଡି ହଉଛନ୍। ଆଡ଼େ ମୁନ୍ସି ବସିଛେ। ଦେଖୁଛ, ବସି ଜୁଗଲାନ। ଏଛେନ୍ ଆମେ କାମକେ ଯିମୁ। ହାଏ। ହାଏ ଗାର୍ଲସ, ଭଲ୍ ଅଛ ତ? ଦେଖ, ଇଟା ଆମେ କିନି ଭୁସା ଦେଇ ଆସିଛୁଁ, ଆରୁ ଇନୁ ଭୁସା ଦେମୁ। ମ୍ୟାଟ୍ ରେଡି ହେଇଯାଇଛେ, ଆରୁ ଆମର୍ ଗ୍ୟାଙ୍ଗ ଆସିଯାଇଛୁଁ ଇଟା ସକାଲୁ କାମ୍ କରବାର୍ ଲାଗି। ଆର୍ ଇଛେନ୍ ଇନ ଭୁସା ଦେମୁ, ଆର୍ ମ୍ୟାଟ୍ ମଡ଼େଇ କରି ସବକେ ଦେମୁ। ଇ ଇଲାକା ଦେଖି ପାରୁଛ ତ, ଇଟା ଆମର୍ ସବୁ ଭାଟି ଏ, ଏତେ ଦୂର ଭାଟି ଅଛେ। ଆରୁ ଆମେ ସବୁଦିନ ଭୁସା ହିଁ କାମ୍ କରସୁଁ, ମ୍ୟାଟ୍ ଦେବାର୍ କାମ୍ ହିଁ ଏକା ଆମର୍। ଆର୍ ଦେଖୁଛନ୍ ଆମର୍ ଟିମ୍ ପାର୍ଟି କେନ୍ତା ଗମଲା ଧରିକରି ଠାଡ଼ା ଉଠିଛନ୍। ଆର୍ ଆମର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍, ସବସ୍କ୍ରାଇବ୍ ଆରୁ ଅଲ୍ ଲୋକେସନ୍ ଘଣ୍ଟିକେ ଟିକେ ବଜେଇ ଦେବ ଆର୍ ସେୟାର ଟିକେ କରିଦେବ। ଏଇଟା ଦେଖ, ଆମର୍ ଭୁସା ବୁହା ଚାଲଲାନ। ଏଇଟା ବହୁତ ସିଢ଼ି ଗୁଟେ ଦେଇକରି ଆମେ ଏଥି ଭୁସା ଡାଲସୁଁ। ଭୁସା ଡାଲି ସାରଲେ କିନି ଏଇଟା ମଡ଼ା ଯାଏସି। ଆରୁ ମ୍ୟାଟ୍ ପାକ୍ କରିକରି ପତ୍ରିଆ ମାନକେ ଦେସୁଁ। ଇଟା ଦେଖ, ଆମର୍ ମ୍ୟାଟ୍ ହଉଛେ, ଇଟା ଡ୍ରାଇଭର କାଦୋ କରୁଛେ, ଇଟାର ଉପରେ ଭୁସା ଡାଲମୁ। ଖାଲି ଆମର୍ ଓନ୍ଲି ଭୁସା ଡାଲବାର୍ କାମ୍, ଆର୍ କିଛି କାମ୍ ନାଇଁ, ଖାଲି ଭୁସା ଡାଲା। ଆରୁ ଯେତେବେଲେ ଭୁସା ଡାଲା ନାଇଁ ଥିବା ବେଲେ ଦୁସରା ସାଇଡ୍ କାମ୍ କରସୁଁ। ଆରୁ ଆମର୍ ଇନ ଯେନ୍ ଆମର୍ ବୁହାତି ପାର୍ଟିରେ ବି ଇଟ୍ ବୁହୁଛନ୍, ଦେଖୁଛନ୍, ଇଟ୍ ବୁହା ଚାଲିଛେ ତାକର୍। ଯେତେ ଇଟ୍ ବୁହିସନ୍, ଲକ୍ଷ ଲକ୍ଷ ଇଟ୍ ବୁହୁଛନ୍। ଏନ୍ତା ଚଲା ଚାଲୁଛନ୍, 6 ମାସ ଚାଲି ଘରକେ ବି ପଲେଇ ଯାତି। ଓଜନ ବୁହିକରି ଚାଲବାଟା ବି ଭାଇମାନେ ବହୁତ କଷ୍ଟର କାମ୍ ଏ। ଦେଖୁଛ ତ, ସେତି କେନ୍ 10ଟା କେନ୍ 12ଟା ବୁହିକରି ଚାଲୁଛନ୍ ମା ବହେନ୍ ମାନେ। କାଁ କରବ ଆର୍, ଗରିବ ଲୋକର୍ ତ ଇ ଧନ୍ଦା ଏ। ଯେନ୍ ଆଡ଼େ ବି ରୋଜି ରୁଟି ପେଟ୍ କାନ୍ ପୁଷବାର୍ କଥା। ହାଇଦ୍ରାବାଦ ଆସିକରି ଆମେ ଦାଦନ ଖଟୁଛୁଁ। ଦେଖ, ମୋର୍ ପିଲା ଏଟା ଟାର୍ଜନ ମୁଭିର ଅଜୟ ଦେବଗନ ପିଲା ତାର୍ ଗାଡ଼ିକେ ଆନି ବୋଲେଛି, କାର୍‌କେ। ତାକେ ଏତେ ଖୁସି ଲାଗୁଛି, କାର୍‌ରେ ବସିଛେ ଏନ୍ତା ଲାଗୁଛି ତାହାକେ। କାଁ କରୁଛୁ ବାବା ବୋଇନି ଯେ, କାର୍‌ରେ ବସିଛେ ବୋଲଛି। ଏଇଟା ଦେଖ, କୁଇଲା ବହୁଛନ୍ ଆମର୍ ମା ବହେନ୍ ମାନେ। ଏଇଟା କୁଇଲା ଇଆଡ଼ୁ ଅଛି, ସିଆଡ଼େ କୁଇଲା ଗଦା ଅଛି, ଏଇଟା ଦୁଇ ଆଡ଼େ ଭାଟି ଅଛି, ମଝିରେ ଏଇଟା କୁଇଲା ଆଣୁଛନ୍। ଏଇଟା ଦେଖ, ଆମର୍ ବାଲି ବିଜୁଳି ଘସି ଘସି ଆସୁଛେ। ଯଦି ଭିଡିଓ ଭଲ୍ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ। ବାଏ।